ବନ୍ଦ କଲା ଗଭର୍ନମେଣ୍ଟ? ଭଲ୍ କଲା କି ଖରାପ କଲା? ଠିକ୍ କଲା। ଭଲ୍, ହଁ, ହଁ, ହଁ। ସରକାର ଠିକ୍ କଲା। ହଁ, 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 ହଁ। କେନ୍ ପ୍ରକାର ଠିକ୍ କରିଛେ କହ? ସବୁବେଲେ କିନି ନିଶା ସବୁ ହେଇକରି କେଚା ହେଇଯାଉଛେ ଯେ ଆଜ୍ଞା, ଠିକ୍ ବି କଲେ। ହଁ, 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 ହଁ। ମଦ ନିଶା ବି, ଗୁଟକା ନିଶା ବି, ଗଞ୍ଜେଇ ନିଶା ବି। ମଦ ବି ବନ୍ଦ କରବା କଥା। ସବୁ କରବାର କଥା, ଆର୍ ମଦ ବି କରବାର। ହଁ, ହଁ, ହଁ। ତାପରେ ଗୁଡ଼ାଖୁ ବି କରବାର। ଗୁଡ଼ାଖୁ ବି କରବା କଥା। ଗୁଡ଼ାଖୁ ବି ଗୁଟେ ନିଶା ଏ। ଗୁଟକା ବନ୍ଦ କଲା, ଭଲ୍ କଲା, ଖରାପ କଲା? ଭଲ୍ କଲା। ଲୋକର୍ ଯେନ୍ କ୍ୟାନ୍ସର ହଉଛେ, ବହୁତ କିଛି ହଉଛେ, ଏଟା ତାର୍ ମାନେ ମନୁଷ୍ ମାନେ ବଞ୍ଚିବେ, ଡାକ୍ତର ବି ବଞ୍ଚିବା, ସଭେ ବଞ୍ଚିବେ, ମନୁଷ୍ ମାନେ ବି ବଞ୍ଚିବେ, ହେଥିର୍ଲାଗି। ଗୁଟକା ବିକୁଛ? ନାଇଁ ବିକବାର ଆଜ୍ଞା। ଆପଣ ଗୁଟକା ଖାଏସନ୍ କି, ଗୁଟକା? ଦରକାର ଅଛେ କି? ଖାଏସନ୍ କେଁ ଆପଣ? ମୁଇଁ ନାଇଁ ଖାଏ। ଗଭର୍ନମେଣ୍ଟ ବନ୍ଦ କଲା, ଭଲ୍ କଲା କି ଖରାପ କଲା? ହେଁ? ଗଭର୍ନମେଣ୍ଟ। ଭଲ୍ କରିଛେ। ଭଲ୍ କରିଛେ।